ଇଟା ସାଇଡ୍‌ରେ ଇଟା କାଣା ହେବା? ଇଟା ଖାଲ୍ ଯେନ୍ କୁଡ଼ା ହେଇଛେ, ସାଇଡ୍‌ରେ କାଣା ହେବା ଇଟା? ହାଁ? ସାଇଡ୍‌ରେ କଂକ୍ରିଟ୍ ହେବା। ହସ୍ପିଟାଲର ବାଇପାସ୍ ରାସ୍ତା ଏଟା ଦେଖିପାରୁଥିବ। ତ କିଛି ଦିନ ଆଗରୁ ମୁଇଁ ଭିଡ଼ିଓଟେ ବନେଇଥିଲି ଯେ ରାସ୍ତା ତାମାନେ ବହୁତ କେଚରା ହେଇଥିଲା, ମେଟାଲ ଫେଟାଲ ପଡ଼ିକରି ବହୁତ ରାସ୍ତା କେଚରା ହେଇଥିଲା। ତ ବହୁତ ଖୁସିର କଥା ଯେ ରାସ୍ତା ତାମାନେ ନିର୍ମାଣ ଚାଲିଛେ, ଏଟା ଦେଖିପାରୁଥିବ। ସେ ସାଇଡ୍‌ରେ ଭୀମ ଭୋଇ ମେଡିକାଲ କଲେଜ ଅଛେ। ଏଟା ହଉଛେ ବଲାଙ୍ଗୀରର ହସ୍ପିଟାଲ ବାଇପାସ୍ ରାସ୍ତା। ତ ଇ ରାସ୍ତାରେ ମାନେ ଗାଡ଼ି ମଟର ବହୁତଟେ ଆସି ଯାଏସି। ତ ଇଟା ହଉଛେ ଆକ୍ଚୁଆଲି 2 ନମ୍ବର ଗେଟ୍ ଆଏ, ଲେକିନ୍ ଇଟା ମେନ୍ ରୋଡ ଭଲିଆ ଏ ରାସ୍ତାରେ ଲୋକ ଆଏସନ୍ ଯାଏସନ୍ ହସ୍ପିଟାଲକେ। ଇ ରାସ୍ତାରେ ଆମ୍ବୁଲାନ୍ସ ବି ଯାଏସି, ବହୁତ ଭିଡ଼ ହେସି। ତ ଆଗରୁ ରାସ୍ତା ବହୁତ କେଚରା ହେଇଥିଲା, ଏଟା ଦେଖିପାରୁଥିବ, ଗାଡ଼ି ମଟର ବି ଇଆଡ଼ୁ ଆଉଛେ, ସବୁବେଲେ ଗାଡ଼ି ମଟର ଆଏସି। ତ ଇନା ପାଣି ବାନା ବି ଜମା ହେଇଛେ, ବର୍ଷା ହେଲେ ଇତାର ହାଲତ ଆର୍ ଖରାପ ହେସି। ତାମାନେ ବର୍ଷା ହେଲେ ପୁରା ଇନେ ଆଁଠେ ଆଁଠେ ପାଣି ବି ଜମା ହେଇଯାଏସି, ଆର୍ ହସ୍ପିଟାଲକେ ଯିବାର୍ ମାନେ ଲୋକଙ୍କର ବହୁତ ଅସୁବିଧା ହେସି। ଦେଖିପାରୁଥିବ, ଗାଡ଼ି ମାନେ ପୁରା କଣ୍ଟିନ୍ୟୁସ୍ ଆସୁଛେ। ତ ବହୁତ ବଢ଼ିଆ ହେଲା ଯେ ରାସ୍ତା ବନୁଛେ ତାର୍ ମାନେ, ଆର୍ ଚଉଡ଼ାରେ ବି ବନୁଛେ। ତ କାମ୍ ସିଆଡ଼େ ଚାଲିଛେ, ଦେଖିପାରୁଥିବ। ଏବେ ବି ମାନେ ଇଟା ସେ ଆଗର ରାସ୍ତା ଅଛେ, ପାଣି ଜମା ହେଇଛେ। ଏନ୍ତା ରାସ୍ତା ଥିଲା ଆଗୁ ହେଲା, ଇଟା ଖାଲ୍ ମାନେ ଅଛେ, ଆର୍ ପାଏନ୍ ମାନେ ବି ଆଗରୁ ତାମାନେ ଏନ୍ତା ଜମା ହେଇଥିଲା। ତ ଇଟା ନୂଆ ରାସ୍ତା ବନା ଚାଲିଛେ, ଦେଖ, ଇଟା ରାସ୍ତା ବନା ଚାଲିଛେ, ଇଆଡ଼େ ଷ୍ଟ୍ରେଟ୍ ରାସ୍ତା ବନା ଚାଲିଛେ ଇଟା। ଇଟା ହଉଛେ ବଲାଙ୍ଗୀର ହସ୍ପିଟାଲ ରାସ୍ତା। ଇଟା ପୁର୍ନା ରାସ୍ତା ଦେଖ, ଏନ୍ତା ଖାଲ୍ ମାନେ ବର୍ଷା ହେଲେ ପୁରା ଏନ୍ତା ଖାଲ୍ ମାନକେ ପାଏନ୍ ମାନେ ଜମା ହେଇଯାଉଥିଲା। ତ ଏବେ ନୂଆ ରାସ୍ତା ଚାଲିଛେ, ବହୁତ ବଢ଼ିଆ କାମ୍ ହଉଛେ। ତ ଆରୁ କିଛି ଦିନ ଗଲେ ପୁରା ଏଇ ରାସ୍ତା ମରାମତି ହେଇଯିବା, ପୁରା ପିଚୁ ହେଇଯିବା। ତ ଇଆଡ଼ୁ ପୁରା ବଡ଼ ବଡ଼ ଗାଡ଼ି ମାନେ ବି ଆଉଛେ, ଆପଣମାନେ ଦେଖିପାରୁଥିବ। ତ ଭିଡ଼ିଓ ଯଦି ବି ପସନ୍ଦ ଲାଗଲା ଆପଣମାନଙ୍କୁ ବୋଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଏନ୍ତା ଭିଡ଼ିଓ ମାନେ ମୁଇଁ ଏକା ବନାସି। ତ ଏନା ଟିକେ ପଚରାମା ଯେ ଆର୍ କେତେ ଦିନ ଲାଗ୍ବା ରାସ୍ତା, ଟିକେ ପଚରାମା। ଭାଇ, ଆରୁ କେତେ ଦିନ ଲାଗ୍ବା ଏଟା ବନାବାରଟା କି? ଆଜି ଷ୍ଟାର୍ଟ ହଉଛେ କେନ୍ଟା? ଏଟା ସାଇଡ୍‌ରେ ଏଟା କାଣା ହେବା ଏଟା? ଖାଲ୍ ଯେନ୍ କୁଡ଼ା ହେଇଛେ, ସାଇଡ୍‌ରେ କାଣା ହେବା ଏଟା? ହାଁ? ସାଇଡ୍‌ରେ କଂକ୍ରିଟ୍ ହେବା। ଏଟା ସାଇଡ୍‌ରେ ଦେଖ, ସାଇଡ୍ ୱାଲ୍ ହେବା ଏଟା। ମାନେ ରୋଡ ତାମାନେ ଇଆଡ଼େ ବନ୍ଧା ହଉଛେ ତାମାନେ। ସୂତା ପିଟା ହେଇଛେ, ରୋଡ ବନ୍ଧା ହଉଛେ ଏଟା, ତାମାନେ ସାଇଡ୍‌କେ ରୋଡ ତାମାନେ ନାଇଁ ଧସକିବା ବୋଲି ବନ୍ଧା ହଉଛେ, ଆରୁ ରୋଡ କାମ ଚାଲିଛେ, ବହୁତ ବଢ଼ିଆ ହଉଛେ। ଏନ୍ତା ପ୍ରକାର ଦୃଶ୍ୟ ଅଛେ। ବଲାଙ୍ଗୀର ମେନ୍ ଭୀମ ଭୋଇ ମେଡିକାଲ କଲେଜର ରାସ୍ତା ଏଟା, ବାଇପାସ୍ ରାସ୍ତା। ଆର୍ ଏ ରାସ୍ତାରେ ମାନେ ବହୁତ ଭିଡ଼ ହେସି, ଗାଡ଼ି ମଟର, ଆମ୍ବୁଲାନ୍ସ ବି ସବୁବେଲେ ଯାଏସି ଆଏସି। ଏନ୍ତା ପ୍ରକାର ଦୃଶ୍ୟ ଅଛେ। ବହୁତ ଖୁସିର କଥା, ରାସ୍ତା ବନୁଛେ, ଆଗରୁ ବହୁତ ଖରାପ ଥିଲା। ତ ଭିଡ଼ିଓ ଯଦି ପସନ୍ଦ ଲାଗଲା ବୋଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର। ଜୟ ମା ସମଲେଇ।